ଛାତ୍ରକୁ ଲାଠିମାଡ଼ କରି ଟେନସନରେ ମାଷ୍ଟ୍ରେ। ବରଗଡ଼ ଜିଲ୍ଲା ପଦ୍ମପୁର ଉପଖଣ୍ଡ ପିଏମ୍ପିକେ ସରକାରୀ ଉଚ୍ଚ ବିଦ୍ୟାଳୟ ଖଇରପାଲି ସ୍କୁଲର ଛାତ୍ର ଅମରକ୍ରାନ୍ତି ମେହେରଙ୍କୁ ସ୍କୁଲର ପ୍ରଧାନ ଶିକ୍ଷକ ପ୍ରମୋଦ କୁମାର ମହାନନ୍ଦ ଅମରକ୍ରାନ୍ତିଙ୍କୁ କୌଣସି କାରଣବଶତଃ ଲାଠିରେ ମାଡ଼ ମାରିଥିବା ଅଭିଯୋଗ ଆଣିଛନ୍ତି ତାଙ୍କ ପରିବାର ଲୋକେ। ଛାତ୍ର ଓ ଛାତ୍ରଙ୍କ ଅଭିଭାବକ ଅଭିଭାବିକା ପଦ୍ମପୁର ଥାନାରେ ଯାଇ ଲିଖିତ ଭାବରେ ଉକ୍ତ ଘଟଣାକୁ ନେଇ ଅଭିଯୋଗ କରିଥିବା ଜଣାପଡ଼ିଛି। ଉପଜିଲ୍ଲାପାଳଙ୍କୁ ମଧ୍ୟ ଏହି ବିଷୟରେ ଅଭିଯୋଗ କରିଛନ୍ତି ବୋଲି ସୂଚନା ଦେଇଛନ୍ତି। ଛାତ୍ରଙ୍କୁ ବିନା ଦୋଷରେ ଲାଠି ମାଡ଼ କରି ଧମକ ଚମକ ମଧ୍ୟ ଦେଇଛନ୍ତି ବୋଲି କହୁଛନ୍ତି ପରିବାର ଲୋକେ। ଆଉ ମଧ୍ୟ ମାନସିକ ଓ ଶାରୀରିକ ନିର୍ଯାତନା ଦେଇଛନ୍ତି ବୋଲି ଅଭିଯୋଗ କରିଛନ୍ତି। ଛାତ୍ରକୁ ମାଡ଼ ମାରିଥିବା ପିଠିରେ ଓ ବାମ ହାତ ବାହୁରେ ମାଡ଼ ପଡ଼ିଥିବା ଚିହ୍ନ ରହିଛି। ମୋର୍ ନାଁ ହଉଛେ ପ୍ରତିମା ମେହେର ଆଉ ମୋର୍ ଗାଁ ହଉଛେ ଗୁଠୁର୍ଲା। କାଣା ହେଇଛେ ଘଟଣା, ଆପଣ କାଣା ଅଭିଯୋଗ କରୁଛନ୍? ମୋର୍ ଅଭିଯୋଗ କରବାଟା, ମୋର୍ ପୁଅ ଶନିବାର ଦିନ ପାଠ୍ ପଢି ଯାଇଥିଲା। ସକାଲେ ମୁଇଁ ଚାହା ପାଏନ୍ ପିଏଇ କରି ପଠାଲି। ତାପରେ ଯେତେବେଲେ 12:15କେ ଆସ୍ଲା ମୋର୍ ପୁଅ, "ମା ଗୋ, ହାତ୍ କନକନେଇ ଯାଉଛେ" ବଏଲା। ବଏଲେ, "କାଁ ହେଲା ରେ ପୁଅ?" ବଏଲି କି, "ମା ଗୋ, ବାପାକେ ନି କହ।" ଯେ କାଁ ଯେ ନି କହେମି? ମାନେ ନାଇଁ, ଆଜ୍ଞା ମତେ କହିଛନ୍ ଯେ ଟିସି କାଟିଦେମି। ଯେ ତାର୍ ବାପା ଏତକର୍ କପଡ଼ା ବୁନୁଥିଲେ ଆଉ ଶୁନଲେ ଯେ ଏତକର୍ ତାର୍ ବାପା ଟିକେ ରାଗିଗଲେ। ଆଉ ତାର୍ ପରେ ଦେଖଲେ ଯେ ହାତ୍ ଉଠେଇ ନି ପାରବାର୍ ଛୁଆ, ଧରିକରି ସାଙ୍ଗେ ସାଙ୍ଗ୍ ସ୍କୁଲକେ ଗଲେ। ପୁରା ତାମାନେ ରକତ୍ ବସି ଯାଇକରି ସେ ହାତ୍ ନ ସେ ପଛଆଡ଼େ, ତାମାନେ ବହୁତ୍ ଅସହ୍ୟ ଯନ୍ତ୍ରଣା ତାର୍ ଛୁଆ ତାର୍ ମାନେ ମୋର୍ ଭୁଗୁଥିଲା। ତାପରେ ଆପଣ ମୁଇଁ ସାଙ୍ଗେ ସାଙ୍ଗ୍ ତାମାନେ ତାର୍ ବାପାକେ ଧରିକରି ଗଲେ, ମୋର୍ ତ ହାତ୍ ଗୋଡ଼୍ ନି ଚଲୁଥେନ, ଛୁଆକେ ଦେଖିଦେନି ଆଉ ତାର୍ ପରେ ହସ୍ପିଟାଲ ନେଲେ, ହସ୍ପିଟାଲ ନିଅ ବଏଲି। ତାର୍ ପରେ ହେତକର୍ ଥାନାକେ ଗଲେ, ପଦମପୁର ଥାନା ନ 2 ବଜେ ରିପୋର୍ଟ କଲେ, ଆଉ ଥାନା ବାଲେ 6 ବଜେ ତକ୍ ତାର୍ ମାନେ ଅଟକେଇ ଦେଲେ ତାର୍ ବାପାକେ। ମୋର୍ ଇଆଡ଼େ ବହୁତ୍ ମତେ କଷ୍ଟ ହେଲା। ମୁଇଁ ବି ଏତକର୍ ଯିମି ଯିମି ବଏନି, ଆର୍ ମୁଇଁ ବି ଗଲି। ଗାଡ଼ି ଗୁଟେ ଜଣେକୁ ଇଟା କଲି, ନେଇ ଦିଅ ବଏନି। ଆଉ ଗଲି ଆଉ ତାର୍ ପରେ ଏତକର୍ ଦେଖଲି ଯେ ଘେରେଇ ଦେଇଛନ୍, ଆର୍ ସେ ଫେର୍ କରିଛନ୍ ଯେ କାଉଣ୍ଟର କେସ୍ କରିଦେଇଛନ୍ ମୋର୍ ସ୍ୱାମୀ ନାଥି। ମୋର୍ ସ୍ୱାମୀ ତାର୍ ମାନେ କିଛି ବି ନି କରିନ୍, ମୁଇଁ ଗାଲି ଦେନି। ମୁଇଁ ଗାଲି ଦେନି ଆର୍ ସେମାନେ କହୁଛନ୍ ଅଶ୍ଳୀଳ ଭାଷାରେ ହୁଡ଼ଲେ। ସେଟା କେବେ ବି ମୋର୍ ସ୍ୱାମୀ ଏତେ ତାମାନେ ମୂର୍ଖ ନି ସେ, ମୋର୍ ସ୍ୱାମୀ ଛୋଟ ମୋଟ କବିଟେ ଅନ୍। ତାଙ୍କର୍ ଏବେ ଦୁଇଟା ପ୍ରକାଶ ପାଏଲାନ ବହି, ଆଉ ବି ଦୁଇଟା ବ୍ୟକ୍ତିତ୍ୱ ବିଚାର, ଆଉ ଗୁଟେ ବି ଲିଖୁଛନ୍। ଆପଣଙ୍କର ପରିଚୟ ଆଜ୍ଞା? ଆଜ୍ଞା, ମୁଇଁ ଦିନମଣି ମେହେର, ଗୁଠୁର୍ଲା, ପଦମପୁର ବ୍ଲକ, ଡିଷ୍ଟ୍ରିକ୍ଟ ବରଗଡ଼। କାଣା ଅଭିଯୋଗ କାଣା ଅଛି ଆପଣଙ୍କର? ଆଜ୍ଞା ଦେଖୁନ୍, ମୋର୍ ଛୁଆ ପାଠ ପଢି ଯାଇଥିଲା, ସାଧାରଣ ହ୍ୟାଣ୍ଡ ରାଇଟିଂ ଟିକେ ନି କରି ଦିନେ କର୍ଜେ, ମୋର୍ ଛୁଆକେ ପୁରା ସେ ଚୋର୍ ଗୁଟେକେ ବି ହେତେ ନି ପିଟନ୍ ଆଜ୍ଞା, ଯେତ୍କି ମାଡ଼ ପଡ଼ିଛେ ଯେ। ରକତ୍ ଚିହ୍ନା ବସି ଯାଇଥିଲା। ଆଉ କହେମି କାଣା ଯେନ୍ ପରିସ୍ଥିତି ହେଇଥିଲା ଯେ। କେନ୍ ସ୍କୁଲରେ? ଏଟା ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟ ଖଇରପାଲି ଆଜ୍ଞା, ପିଏମ୍ ଶ୍ରୀ ସ୍କୁଲ ଏ। ତ କିଏ ମାଡ଼ ମାରିଥିଲେ? ମାଡ଼ ମାରବାଟା ତ ପ୍ରମୋଦ କୁମାର ମହାନନ୍ଦ ହେଡ ଆଜ୍ଞା ଅନ୍, ପ୍ରଧାନ ଶିକ୍ଷକ। ତ ଆପଣ କାହାକୁ ଅଭିଯୋଗ କରିଛନ୍ତି ଏ ବାବଦରେ? ଏ ବାବଦରେ ପ୍ରଥମ ତ ଏଫଆଇଆର ଦେଇଥିନୁ ଆମେ ପଦମପୁର ଥାନାରେ, ଆଉ ତାର୍ ପରେ ପରେ ଜିଲ୍ଲା ଶିକ୍ଷା ଅଧିକାରୀକେ ବି ଜଣେଇଛୁଁ, କାଣା କି ଆମର୍ ବ୍ଲକ ଶିକ୍ଷା ଅଧିକାରୀଙ୍କର ମାଧ୍ୟମରେ, ଆଉ ସବ୍ କଲେକ୍ଟରକେ ବି ଦେଇଛୁଁ। ତ କାଁ ବୋଲି ସେମାନେ? ସେମାନେ ଇଟା ତାର୍ ତଦନ୍ତ ହେବା ଆଉ ଉଚିତ ପଦକ୍ଷେପ ନିଆଯିବା ବୋଲିକିରି ଆମକୁ କଥା ଦେଇଛନ୍। ମୋର୍ ନାମ ପ୍ରମୋଦ କୁମାର ମହାନନ୍ଦ, ଆଉ ଖଇରପାଲି ପ୍ରଧାନ ଶିକ୍ଷକ, ଖଇରପାଲି ହାଇସ୍କୁଲର, ଏଇ ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟ ଉଚ୍ଚ ବିଦ୍ୟାଳୟ ପ୍ରଧାନ ଶିକ୍ଷକ। ଆପଣଙ୍କ ନାଁରେ ଗୋଟେ ଅଭିଯୋଗ ହେଇଛି, ତା ଉପରେ? ହଁ ସାର୍, ସେଟା ହେଇଥାଇପାରେ, କିନ୍ତୁ ପ୍ରକୃତରେ ସେନ୍ତା ନୁହେଁସେ। ଆମର୍ ପ୍ରଧାନ କର୍ତ୍ତବ୍ୟ ହିସାବ, ପ୍ରଧାନ ମାନେ ଶିକ୍ଷକ ହିସାବରେ ମୋର୍ କର୍ତ୍ତବ୍ୟ ଏ ସବୁ ଛୁଆ କେନ୍ତା କରି ଭଲ୍ କରି ଇମ୍ପ୍ରୁଭ୍ କରବେ, କେନ୍ତା ଶୃଙ୍ଖଳା ସହିତ ରହେବେ, କେନ୍ତା କରି ପୁରା ଡିସିପ୍ଲିନ୍ ରହେବେ, କ୍ଲାସ୍ କେନ୍ତା କରି ଭଲ୍ ହେବା, କେନ୍ତା କରି ରିଜଲ୍ଟ ଭଲ୍ ରହେବା, କେନ୍ତା କରି ମାନେ ଆମର୍ ଅଞ୍ଚଳରେ ମୋର୍ ସ୍କୁଲ ଭଲ୍ ହେବା, ମୁଇଁ ସବୁବେଲେ ଚେଷ୍ଟା କରମି, ଆଉ ସବୁବେଲେ ଚେଷ୍ଟା କରୁଥିଲି ସେଟା ବି ବର୍ତ୍ତମାନ ସୁଦ୍ଧା। ଯାହା ଅଭିଯୋଗ ହେଇଥିଲା ଯେ, ଛୁଆକେ ମାଡ଼ ମରା ହେଇଛି ବୋଲିକରି। ନାଇଁ, ଠିକ୍ ଅଛି। ହେନ୍ତା ତ କିଛି ନାଇଁ ସାର୍, ଯେନ୍ଟା କି ତାର୍ ମାନେ ଅଲରେଡି ମାନେ ଯଦି ସେମାନେ ଅଭିଯୋଗ କରୁଛନ୍, ସେଟା କେନ୍ ହିସାବରେ ସେ ଆଜ୍ଞା କହୁଛନ୍ ଯେ ତ ମୁଇଁ କହି ନାଇଁ ପାରେ, କିନ୍ତୁ ଯାହା ଜଣା ପଡୁଛେ ସେଟା ତାକର ଅଲଗା କଥା ହେଇଥାଇପାରେ ସେଟା, କିନ୍ତୁ ସେଟା ନୁହେଁସେ। ହେଲେ ଛୁଆକେ ମୁଇଁ ପିଟିଛେଁ କି ମାରିଛେଁ, ସେଟା ତ ତଦନ୍ତ କରାହଉଛେ, ସେଟା ଆସଲେ ଜଣା ପଡବା ଯେ ସାର୍, ପ୍ରକୃତରେ ମୁଇଁ ଯଦି କରିଛେଁ।